ଆଜି ବନାମି ଚିଙ୍ଗୁଡ଼ି ଫ୍ରାଏ। କେନ୍ତା କାଣା ବନାମି, ଆପଣମାନଙ୍କୁ ସବୁ ଦେଖାମି। ତ ଚାଲୁନ୍ ଯିମା ଆଉ ବନାମା। ଆଉ ଆପଣମାନେ ଖାଏସନ୍ କେଁ, କମେଣ୍ଟ କରିକି ନିଶ୍ଚୟ ବତାବେ। ହ୍ୟାଲୋ ଫ୍ରେଣ୍ଡ, ଆପଣମାନେ ସମସ୍ତେ କେନ୍ତା ଅଛନ୍? ମୋର୍ ନୂଆ ସର୍ଟସରେ ଆପଣମାନକେ ୱେଲକମ୍ କରୁଛେଁ। ଯଦି ଆପଣମାନକେ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଲାଇକ୍ କରବେ ଆଉ କମେଣ୍ଟ କରବେ କେନ୍ କେନ୍ ଭିଡ଼ିଓ ଆପଣମାନକୁ ଭଲ୍ ଲାଗେ। ଜାନ କିଣା ହେଲା, ସେମାନେ ଏକା ଏଥିର୍ ଛିଲକାକେ ରିମୁଭ୍ କରିଦେଇଥିଲେ ଭଲ୍ ଭାବେ। ତାପରେ ଆନଲାକେ ମୁଇଁ ଇନ ଭଲସେ କ୍ଲିନ୍ କରି କରି ଧୁଇଦେଲି। ତାପରେ ଲୁଣ ଟିକେ, ହଳଦୀ ଟିକେ ଆଉ ଜିରା ପାଉଡର ଟିକେ ଦେଇ, ଜିରା ପାଉଡର, ତାପରେ ଆରାରୁଟ ପାଉଡର ଦେଇକରି ଭଲସେ ମିକ୍ସ କଲା ପରେ ଇଟା ଯେନ୍ ଧନିଆ ଜିରା ସବୁ ବଟା ହେଇଥିଲା, ସେ ମସଲା ଦେଲି। ତ ଗରମ ମସଲା ଦେଲି, ତାପରେ ମିର୍ଚା ପାଉଡର ଦେଲି। ତାପରେ ଏଟାକେ ଭଲସେ ମିକ୍ସ କରମି। ତାପରେ ଇନ ଧନିଆ ପତର ଦେଖୁନ୍ ପକେଇଦେଲି। ତାପରେ ଏଟାକେ ଭଲସେ ମିକ୍ସ କରି କରି, ତାପରେ ତେଲ କଢ଼େଇ ଗରମ କରି କରି, ତାପରେ ଏଟାକେ ପୁରା ଭଲ୍ ଭାବେ ଛାନମି। ତ ଦେଖୁନ୍, ଏନ୍ତା କିଛି ଦିଶୁଛେ। ତ ଏଇଟା ଦେଖୁନ୍, ମଷ୍ଟର୍ଡ ଅଏଲ୍ ଦେଲି ମୁଇଁ। ମଷ୍ଟର୍ଡ ଅଏଲ୍ରେ ବହୁତ ବଢ଼ିଆ ହେସି ଆଉ ସାଧା ରିଫାଇନ୍ ଅଏଲ୍ରେ ଭଲ୍ ନାଇଁ ଲାଗେ। ତ ଇନ ଦେଖୁନ୍, ମଷ୍ଟର୍ଡ ଅଏଲ୍ ଦେଇକରି ଇନ ଭଲସେ ଫ୍ରାଏ କରିଦେମି ପୁରା ମସ୍ତ, ପୁରା ରେଡ୍ ରେଡ୍ ହେବାର୍ ତକ୍। ଆପଣମାନେ ଦେଖିବେ କେନ୍ତା ଦିଶୁଛେ ଯେ କହେବେ। ଦେଖୁନ୍, ଏଟା ଭଲ୍ ଭାବେ ଫ୍ରାଏ କରିଦେମି କମ୍ କମ୍ ନେଇକରି। ଆଉ ବହୁତ ଅଏଲ୍ରେ ଦେଇଦେଲେ ଭଲ୍ ନାଇଁ ହୁଏ, ବେଶୀ କମ୍ ଅଛେ ନା, ହେଥିର୍ ଲାଗି। ତ ଦେଖୁନ୍, ଏଟା ଭଲସେ ଫ୍ରାଏ। ଆପଣମାନକେ ଚିଙ୍ଗୁଡ଼ି କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କରବେ ମତେ। ତ ଦେଖୁନ୍, ଏଟା ଟିକେ ଟିକେ ଫ୍ରାଏ ହେଇଗଲାନ ଆଉ ପୁରା ରେଡ୍ ରେଡ୍ ଟାଇପ୍ର ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଆଉ ଏଟା ଆଉ ଟିକେ ଜଷ୍ଟ ହେବା, ତାପରେ ଏଟାକେ ମୁଇଁ ବାହାର କରିଦେମି। ତ ଦେଖୁନ୍, ଏଟା ଭଲସେ ହେଇଗଲାନ। ଆଉ ତାପରେ ଏଟା ଦେଖୁନ୍, ବାହାର କରିଦେମା। ଏଟା ନା ବହୁତ ଭଲ୍ ଲାଗ୍ସି, ଏନ୍ତା କରି ଫ୍ରାଏ କରି ଦେଖିବେ ଆପଣମାନେ। ତ ଦେଖୁନ୍, ଏଟା ବନିକରି ପୁରା ରେଡି ହେଇଗଲାନ। ତ ଆପଣମାନକେ ମସାଲା ଗ୍ରେଭି ଭଲ୍ ଲାଗ୍ସି କି ଆପଣମାନକେ ଫ୍ରାଏ ଭଲ୍ ଲାଗ୍ସି, କମେଣ୍ଟ କରବେ। ଯଦି ଆପଣମାନକେ ମସାଲା ବାଲା ଗ୍ରେଭିର ଯଦି ଚିଙ୍ଗୁଡ଼ି ଭଲ୍ ଲାଗ୍ସି ବେଲେ ଆପଣମାନେ ଯଦି କମେଣ୍ଟ କରବେ ମତେ ବେଲେ ବହୁତ ଜଲ୍ଦି ଆନିକରି ଆସ୍ମି। ଆଉ ସେଟା ବି ନା ବହୁତ ଟେଷ୍ଟି ବନସି ମୋର୍ ହାତେ। ତ ଯଦି କମେଣ୍ଟ କରୁନ୍ ଯାଇକରି ଜଲ୍ଦି ଜଲ୍ଦି। ଆଉ ଦୁଇ ଚାରି ଲୋକ୍ କମେଣ୍ଟ ବି ମତେ କରିଥିଲେ ଏଇ ଜିନିଷ୍ ବନାବ ବୋଲିକରି। ତ ମୁଇଁ ବହୁତ ଜଲ୍ଦି ତାଙ୍କର୍ ଫରମାଇଶ୍ ପୁରା କରମି। ଆଉ ଟିକେ ମତେ ଟାଇମ୍ ନି ମିଲୁଛେ, ସେଥିର୍ ଲାଗି ମୁଇଁ ନାଇଁ କରିପାରବାର୍। ତ ବହୁତ ଜଲ୍ଦି ଆପଣମାନେ ଯେନ୍ କମେଣ୍ଟ କରିଛନ୍ ମତେ ଯେ ସେଟା ବହୁତ ଜଲ୍ଦି ଆନିକରି ଆସ୍ମି। ତ ବହୁତ ବଢ଼ିଆ ବନିଥିଲା ଏଇଟା ଦେଖୁନ୍। ନେକ୍ସଟ ଭିଡ଼ିଓରେ ଦେଖା କର୍ମା, ଆଜି ଲାଗି ଏତ୍କି ଏକା, ବାଏ।